ହ୍ୟାଲୋ ସାଙ୍ଗମାନେ, ଜୁହାର, ଜୟ ମା ସମଲେଇ। ବହୁତ ସାରା ସ୍ୱାଗତ ଆପଣମାନଙ୍କୁ ଆମର ଚ୍ୟାନେଲକେ। ଆଜି ମୁଇଁ ଆପଣମାନଙ୍କର ଲାଗି ବିଶ୍ୱ ପ୍ରସିଦ୍ଧ ଧନୁଯାତ୍ରାର ଗୁଟେ ବହୁତ ବଢ଼ିଆ ଭିଡିଓ ନେଇକରି ଆସିଛେ। ବରଗଡ଼ିଆ ହେଇକରି ବରଗଡ଼େ କାଣା ହଉଛେ ସେଥିର୍ ଅପଡେଟ୍ ନାଇଁ ଦେଲେ ହେବା? ଚାଲୁନ୍, ମୋର୍ ସାଙ୍ଗେ ବୁଲି ଯିବେ ମୀନା ବଜାର, ରଙ୍ଗମହଲ, ରାଜ ଦରବାର ଆଉ ବହୁତ ଜାଗା ବୁଲମା। ଆର୍ ଲାଷ୍ଟକେ ଆମେ ଦେବକୀ ବସୁଦେବଙ୍କର ବିହା ବି ଦେଖମା। ଲାଷ୍ଟ ତକ୍ ବନି ରହୁନ୍, ଆର୍ ଇ ସବୁ ଜିନିଷ୍ କାଣା କାଣା ହଉଛେ, ସବୁ ଗୁଟେ ଗୁଟେ କରି ଡିଟେଲ୍ସ ବତାମି। ତ ଚାଲୁନ୍, ଷ୍ଟାର୍ଟ କରମା ଆଜି ଆମର୍ ଭିଡିଓ। ତ ଚାଲୁନ୍, ପହଲା ମୁଇଁ ଆଜି ଆପଣମାନଙ୍କୁ ବୁଲେଇ ଆନୁଛେ ରାଜ ଦରବାର ଆଡୁ। ରାଜ ଦରବାର ଆଡୁ ବୁଲିକରି ଆସିଲେ ତାରପରେ ପହଲାରୁ କେନ୍ କେନ୍ ପ୍ରୋଗ୍ରାମ ହେସି, ସବୁ ଆପଣମାନଙ୍କୁ ଗୁଟେ ଗୁଟେ କରି ସବୁ ବତେଇଦେମି। ଆପଣମାନେ ଜାନିଛନ୍ କି ନାଇଁ, ପହଲା ଦିନ କେନୁ ଷ୍ଟାର୍ଟ ହେସି ଆମର୍ ଧନୁଯାତ୍ରାଟା? ପହଲା ଦିନ ତଲିପଡ଼ା ସମଲେଶ୍ୱରୀ ମନ୍ଦିରନୁ ହିଁ ଷ୍ଟାର୍ଟ ହେସି, ସମଲେଶ୍ୱରୀ କ୍ଲବନୁ ପହଲା ଦିନ ଷ୍ଟାର୍ଟିଂଟା ହେସି। ଆପଣମାନେ ତ ଜାନିଛନ୍ ମଥୁରା କେନ୍ଟା ଆଉ ଆମର୍ କଂସ ଦରବାର କେନ୍ଟା। ଦେଖିପାରୁଛନ୍, ପହଲା ଇ ଜିନିଷ୍ ମାନେ ଆମେ ଦେଖମା, ପଛେ କଭର କର୍ମା ଇ ସବୁ ଜିନିଷ୍ ମାନେ। ଇଟା ହଉଛେ ଆମର୍ ଗାନ୍ଧୀ ଛକରେ ହେଇଛେ, ଆଉ କେତେ ଦୂର କେତେ ଦୂର ତ କେନ୍ତା ସଜେଇଛନ୍, ସବୁ ଡିଟେଲ୍ସ ଭିଡିଓ ଆମେ ଏଣ୍ଡରେ ଦେଖମା। ଦେଖିପାରୁଛନ୍ ତ ବରଗଡ଼ କେନ୍ତା ଦିଶୁଛେ ଯେ, ବରଗଡ଼ ବାଗି ଲାଗୁଛେ କି ନାଇଁ ଲାଗ୍ବା, ଟିକେ ଆପଣମାନେ ଦେଖିକରି କହୁନ୍ ତ। ବିଲକୁଲ ବି ନାଇଁ ଲାଗ୍ବା, ଲାଗୁଛେ ନା ଆମେ ବାହାର ଆଡ଼େ ପଲେଇ ଆସିଛୁ। ତ ଚାଲୁନ୍, ଟିକେ କଂସ ମହାରାଜଙ୍କ ଦରବାର ଆଡୁ ଟିକେ ବୁଲି ଆସ୍ମା। ପହଲା ଦରବାର ହିଁ ଦେଖିଦେମା, ଆଉ ଭିତରକେ ପଛେ ଯିମା। ଇହାଦେ ଟିକେ ଖାଲି ଦେଖିଦଉନ୍, ଗେଟ୍ଟା କେତେ ସୁନ୍ଦର କରିକିରି ସଜା ହେଇଛେ ଯେ। ମାନେ ଆମର୍ ରାଜ ଦରବାରଟା ଦେଖବାର୍କେ ବହୁତ ହି ଭଲ୍ ଲାଗୁଛେ। ସବୁ ବର୍ଷନୁ ଇଥର ଯେନ୍ ବନେଇଛନ୍ ଆମର୍ ରାଜ ଦରବାରଟା, ବହୁତ ହି ୟୁନିକ୍ ବନେଇଛନ୍। ଇଟା ପୁରା ଆମର୍ ଆଗର୍ କାଲର୍ ରାଜା ମହାରାଜା ମାନକର୍ ପୁରୁଣା ମହଲ ବାଗି ଦିଶୁଛେ। ଦେଖିପାରୁଛନ୍ ତ କେତେ ସୁନ୍ଦର କରିକିରି ବନେଇଛନ୍ ଯେ। ତ ଆପଣମାନେ ଦେଖି ଆସ୍ଲେନ କି ନୁହେଁ? ରାଜ ଦରବାର ଭିତରକେ ତ ଆପଣମାନଙ୍କୁ ପଛେ ନେମି। ପହଲା ଆମର୍ ତଲିପଡ଼ାରେ କେନ୍ କେନ୍ ପ୍ରୋଗ୍ରାମ ହେଲା, ଆମେ ଆସ୍ଲା ବେଲେ କାଣା କାଣା ଦେଖଲୁ, ସେଟା ମାନେ ଆପଣମାନେ ଟିକେ ଦେଖିଦଉନ୍। ଦେଖୁଛନ୍, ଭାଲୁ, କେତେ ପ୍ରକାରର ଜିନିଷ୍ ମାନେ ଆସୁଛନ୍ ଯେ। ଇଟା କାଁ କରି ଆସୁଛନ୍ ବୋଲି ଭାବୁଥିବେ ନାଇଁ କେଁ? ଇଟା ଆସୁଛନ୍ ଆମର୍ କଂସ ମହାରାଜା, ଦେବକୀ, ବସୁଦେବ, ଯେତ୍କି ବି ଆମର୍ ରାଜା ମହାରାଜା ଅଛନ୍, ସେ ସମସ୍ତଙ୍କୁ ଇନୁ ସ୍ୱାଗତ କରି କରି ନେବାର୍ ଲାଗି ଇ ସବୁ ପ୍ରୋଗ୍ରାମ ମାନେ ଅନୁଷ୍ଠିତ ହେଇଥିଲା। କେନ୍ କେନ୍ ପ୍ରୋଗ୍ରାମ ମାନେ ଆମର୍ ଏଥି ସାମିଲ ଥିଲା, ଆପଣମାନେ ତ ଦେଖିକରି ଜାନିପାରୁଛନ୍। ଗୁଟେ ଗୁଟେ କରି ବହୁତଟି ପ୍ରୋଗ୍ରାମ ଥିଲା, ଯେତ୍କି ମୁଇଁ କଭର କରି ପାରିଛେଁ, ସେ ସବୁ ଆପଣମାନଙ୍କୁ ଦେଖାବାର୍ ଲାଗି ଚେଷ୍ଟା କରୁଛେଁ। କୀର୍ତ୍ତନ ପାର୍ଟି ଆସିଥିଲେ, ବଜା ପାର୍ଟି ଆସିଥିଲେ, ଡିଜେ ପାର୍ଟି ବି ଆସିଥିଲେ, ଆମର୍ ଆଦିବାସୀ ନୃତ୍ୟ ବି ଆସିଥିଲା। ବାଘ ଭାଲୁ ସାଙ୍ଗେ ବହୁତଟି ହନୁମାନ, ବହୁତ ବହୁତ ଜିନିଷ୍ ଆସିଥିଲେ, ଯେନ୍ଟା କି ଦେଖବାର୍ କେ ବହୁତ ହି ଭଲ୍ ଲାଗୁଥିଲା। କୀର୍ତ୍ତନ ପାର୍ଟି ମାନକର୍ କୀର୍ତ୍ତନ ଶୁନିକରି ପୁରା ମନଟା ମୋହିତ ହେଇଯାଉଥିଲା। ବାଘ ଭାଲୁ ଦେଖିକରି ଛୁଆମାନେ ତ ଖୁସ୍। ଇ ଧନୁଯାତ୍ରାଟା ଏତ୍କି ଭଲ୍ ଲାଗ୍ସି ଯେ ଛୁଆମାନକର୍ ସାଙ୍ଗେ ସାଙ୍ଗେ ବଡ଼ମାନେ ବି ବହୁତ ହି ଖୁସ୍ ଥିସନ୍। ବର୍ଷେ ହେଲାନ ଟାକିଥିସନ୍, ଯେନ୍ ଦିନୁ ଆମର୍ ଧନୁଯାତ୍ରା ସରସି, ସେହି ଦିନୁ ଫେର୍ ଆମେ ଟାକିଥିସୁଁ ଯେ କେଭେ ଆମର୍ ଧନୁଯାତ୍ରାଟା ହେବା ବୋଲିକରି। ଇଆଡ଼େ ଦେଖିପାରୁଛନ୍, ଆମର୍ ଆଦିବାସୀ ନୃତ୍ୟ ସାଙ୍ଗେ କେତେ ବଢ଼ିଆ କରିକିରି ତାଲ୍କେ ତାଲ୍ ମିଶିକରି ସମସ୍ତେ ନାଚି ନାଚି ଆସୁଛନ୍। ଇନ୍ତା ଜିନିଷ୍ ମାନେ ଦେଖଲେ ଆଉ ଇନୁ ଛାଡ଼ିକରି ଯିବାର୍କେ ମନ୍ ଲାଗ୍ବା କେ କହୁନ୍ ତ? ଆପଣମାନେ ବି ଆସୁନ୍, ଇ ସବୁ ଜିନିଷ୍ର ଆନନ୍ଦ ନଉନ୍। ଆଉ ଧନୁଯାତ୍ରା ଯେନ୍ ମାନେ ବରଗଡ଼ର ଥରେ ଦେଖିଛନ୍, ସେମାନେ ସବୁ ବର୍ଷ ଆସିଛନ୍। ଆପଣମାନେ ଆସିକରି କେବେ ଧନୁଯାତ୍ରା ଦେଖଲେନ କି ନୁହେଁ? ନୁହେଁ ଦେଖନ୍ ବେଲେ ଥରେ ଆସିକରି ନିହାତି ଦେଖୁନ୍। ଯେନ୍ ମାନେ ଦେଖିଛନ୍, ଜଲ୍ଦି ଜଲ୍ଦି ତଲେ କମେଣ୍ଟ କରୁନ୍ ଆମେ ଆସିଛୁ ବୋଲିକରି, ଆଉ ଯେନ୍ ମାନେ ନୁହେଁ ଆସୁନ୍, ସେମାନେ ଜଲ୍ଦି ଜଲ୍ଦି ଆସୁନ୍, ଆଉ ଆମେ ଯିମୁ ବୋଲିକରି ବି କମେଣ୍ଟ କରୁନ୍। ଆଜି ତ ହଉଛେ ପହଲା ଦିନ, ଆହୁରି 10 ଦିନ ହେବା ତେଲ୍। ଆଉ ଆପଣମାନେ କାଣା କେ ୱେଟ୍ କଲେ? ଜଲ୍ଦି ଜଲ୍ଦି ବାହାରୁନ୍ ଆମର୍ ଇ ଧନୁଯାତ୍ରାର ମଜା ନେବାର୍ ଲାଗି। ଦେଖିପାରୁଛନ୍ କେତେ ଲୋକ୍ ଆସିଛନ୍ ଯେ ଏତ୍କି ବେଲ୍ ତକ୍ ନୁହେଁ ସରନ୍ତାଲି। ଆଉ ଇଟା ତ ମୁଇଁ ଅଧା ଅଧା କାଟି କାଟି ଆପଣମାନଙ୍କୁ ଖାଲି ମେନ୍ ମେନ୍ ଜିନିଷ୍ ମାନେ ଦେଖଉଛେଁ, ଲେକିନ୍ ଇଟା ନେଇକେ ପୁରା ଅଧା ଘଣ୍ଟା ଧରିକିରି ଆସୁଥିଲେ, ଯାଉଥିଲେ, ଡାନ୍ସ ମାନେ କରୁଥିଲେ, ଲେକିନ୍ ଏନ୍ ଜାଗାକେ ପହଞ୍ଚିଲା ବେଲକେ ନାଇକେ ମାନେ ବନ୍ଦ କରି ଦଉଥିଲେ। ମୁଇଁ ଏନ୍ତା ଜାଗାନୁ ଠିଆ ହେଇଥିଲି ଯେନୁ କି ପୁରା ଏଣ୍ଡିଂ ହିଁ ଥିଲା। ଆଉ ଇନୁ କ୍ଲବ୍ ବହୁତ ହି ପାଖେ, ହେଥିଲାଗି ବୋଲିକିରି ସୁଟିଂ କଲା ବେଲକେ ଦେଖୁନ୍ ବହୁତ ଲୋକ୍ ତାର୍ ମାନେ ବନ୍ଦ କରି ଦଉଥିଲେ ବଜାବୁଜି। ଆଉ ଇ ସବୁ ଆମର୍ କଂସ ମହାରାଜ ଆଉ ଆମର୍ ଦେବକୀ ବସୁଦେବକର୍ ସ୍ୱାଗତ ଲାଗି ଏ। ଗ୍ରାଣ୍ଡ ଓପନିଂ ହେଇଛେ ଆଜି ଆମର୍, ଆଉ ଏତ୍କି ବଢ଼ିଆ କରି ଓପନିଂ ହେଇଛେ ଆମର୍ ଧନୁଯାତ୍ରାର ଯେ ସେ ଭିଡିଓ କ୍ଲିପ୍ ମାନେ ବି ମୁଇଁ ଆପଣମାନଙ୍କୁ ଦେଖାମି। ଦେଖିପାରୁଛନ୍, ଏତ୍କି ବେଲ୍ ତକ୍ ନୁହେଁ ସରନ୍ତାଲି, ବହୁତ ସାରା ଲୋକ୍ ଅଛନ୍ ତାଲି। ନୂଆ ନୂଆ ଜିନିଷ୍ ସାଙ୍ଗେ ଆମର୍ କଂସ ମହାରାଜକୁ ସ୍ୱାଗତ କରବେ। ଡିଜେ ବଜା ଗଜା ସାଙ୍ଗେ ବହୁତ ଜିନିଷ୍ ହେସି। ତଲିପଡ଼ାରେ ତ ତିନ୍ ଚାରିଟା ପ୍ରୋଗ୍ରାମ ହେସି। ପହଲା 3 ଦିନ ଆମର୍ ତଲିପଡ଼ାରେ ହିଁ ହେସି। ଆଉ ଯଦି ଆପଣମାନେ ଚାହୁଁଛନ୍ ବିଜଲି କନ୍ୟା, ଇ ସବୁ ଜିନିଷ୍ ଯଦି ଦେଖବାର୍ ଲାଗି ଚାହୁଁଛନ୍ ନେକେ, ଆପଣମାନେ ଆସିଯାଉନ୍ ଆମର୍ ତଲିପଡ଼ାକେ। ଇନୁ ଟିକେ ପ୍ରୋଗ୍ରାମ ଦେଖି ସାରଲା ପରେ ଆମେ ସିଧା ସୁଧି ପହଞ୍ଚି ଗଲୁ ଇଟା ଆମର୍ ରାଜ ଦରବାରକେ। ରାଜ ଦରବାରର ଭିତରକେ ବି ଯିମା। ଇଆଡ଼େ ପହଲା ଟିକେ ଦେଖିଦଉନ୍ ତ, ରାଜ ଦରବାରର ଗେଟ୍ଟା କେତେ ସୁନ୍ଦର କରିକିରି ସଜେଇ ଦେଇଛନ୍ ଯେ, ଇଟା ଦେଖିଲେ ଭିତରକେ ଆଉ ନାଇଁ ଯାଏ ବଲବ। କେତେ ସୁନ୍ଦର ହେଇଛେ ଦେଖ ତ। ଚାଲ ଯିମା ଭିତରକେ। ଆମେ ବି ରହି ନାଇଁ ପାରଲୁ, ରାଜ ଦରବାରର ସୌନ୍ଦର୍ଯ୍ୟଟା ଦେଖିକରି ଭିତରକେ ଯିବାର୍କେ ଆମର୍ ମନଟା ହେଇଗଲା। ଭିତରକେ ଗଲା ପରେ ଆପଣମାନଙ୍କୁ ମୁଇଁ କାଣା ଦେଖାମି, ଏତ୍କି ସୁନ୍ଦର, ଏତ୍କି ବଢ଼ିଆ କରି ସେ କଂସ ରାଜାଙ୍କର ଦରବାରଟା ସଜେଇଥିଲେ ଯେ ପୁରା ଖୁସ୍ ହେଇଯିବେ। ଗେଟ୍ ତ ଦେଖିପାରୁଛନ୍, କେତେ ସୁନ୍ଦର କରିକି ବନେଇଛନ୍ ଯେ। ଆଉ ଦେଖୁନ୍, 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 ଆମେ ଭିତରକେ ବି ପଲେଇ ଆସ୍ଲୁନ। ଲାଇଟିଂର କାମ ଚାଲିଥିଲା, କାଁ କରି ଆଜି ପହଲା ଦିନେ ଲାଇଟିଂର କାମଟା ଚାଲିଥିଲା ଆଉ ଆମେ ବହୁତ ଜଲ୍ଦି ପହଞ୍ଚି ଯାଇଥିଲୁ। ଜଲ୍ଦି ପହଞ୍ଚିବାର ଲାଗି ଲାଇଟିଂ କାମଟା ଭଲସେ ନାଇଁ ହେଇଥାଇନ, ଆଉ ଅଧା ଘଣ୍ଟା ପରେ ସବୁ ଭଲସେ ହେଇଯାଇଥିତା। ଲେକିନ୍ ଆମେ ପହଲା କାଁ କରି ଗଲୁ କି କଭର କରି ପାରମୁ। ଆଉ ଆଗରୁ ଆଗରୁ ଯଦି ନାଇଁ ଯିବେ ବେଲେ ପଛେ ବହୁତଟେ ଭିଡ଼ ହେଇଯାଏସନ୍, ଯେନ୍ଟା କି ସୁଟିଂ କରବାଟା ମୁସ୍କିଲ ହେଇଯାଏସି। ଆପଣମାନଙ୍କୁ ଟିକେ ଭଲସେ ଦେଖାବାର୍ ଲାଗି ବୋଲିକରି ମୁଇଁ ଟିକେ ଆଗରୁ ପଲେଇ ଯାଇଥିଲି। ଲାଇଟିଂ ବି ଥିଲା, ଲାଇଟିଂର ଭିଡ଼ିଓ ମାନେ ତ ମୁଇଁ ସୁଟ୍ କରି ନାଇଁ ପାରି, କାଁ କରି ମୁଇଁ ଟିକେ ବହୁତ ଆଗରୁ ପଲେଇ ଯାଇଥିଲି। ଦେଖିପାରୁଛନ୍, ଗ୍ରାଣ୍ଡ ଓପନିଂ ଲାଗି କେତେ ସୁନ୍ଦର କରିକିରି ସଜା ହେଲାନ। ଇନକେ ବହୁତ ସାରା ଚିଫ୍ ଗେଷ୍ଟ ମାନେ ଆସବେ, ବହୁତ ବଡ଼ ବଡ଼ ଗେଷ୍ଟ ମାନେ, VIP ମାନେ ଆସବେ, ଯେନ୍ଟା କି ଆମର୍ ଧନୁଯାତ୍ରା ମହୋତ୍ସବକେ ଉଦ୍ଘାଟନ କରବେ, ଯେନ୍ଟା କି ଆପଣମାନେ ବହୁତ ସର୍ଟସ୍ ଭିଡ଼ିଓରେ ଦେଖି ସାରିଲେନ। ସେଇ ଜିନିଷଟା ମୁଇଁ କଭର କରି ନାଇଁ ପାରି, ଫେର୍ ବି ଯଦି ଗୁଟେ ଯୋଡ଼େ ଭିଡ଼ିଓ ମୋର୍ ପାଖେ ଥିବା, ସେଟା ମୁଇଁ ଆପଣମାନଙ୍କର ସାଙ୍ଗେ ସର୍ଟସରେ ସେୟାର କରିଦେମି। ତ ଆପଣମାନଙ୍କୁ ରାଜ ଦରବାରଟା ଇଥରଟା କେନ୍ତା ଲାଗୁଛେ, ନିହାତି ବତାବେ। କେତେ ଲୋକ୍ ବରଗଡ଼ନୁ ଦେଖୁଛନ୍ ଆର୍ କେତେ ଲୋକ୍ ବାହାରୁ ଦେଖୁଛନ୍, ସେଟା ବି ମତେ କମେଣ୍ଟ କରିକିରି ଜନାବେ ବେଲେ ସିନ ମୁଇଁ ଜାନମି କେତେ ଲୋକ୍ ମୋର୍ ଭିଡ଼ିଓକେ ଦେଖୁଛନ୍। ଦେଖିପାରୁଛନ୍, କେତେ ବଢ଼ିଆ କରିକିରି ସବୁକେ ସଜେଇ ଦେଇଛନ୍। କଂସ ଦରବାର ବହୁତ ସୁନ୍ଦର ହେଇଛେ, ଲାଇଟିଂ କାମ ମାନେ ପୁରା ଷ୍ଟାର୍ଟ ହେଇଯାଇଛେ। ଆଉ ଇଟା ହଉଛେ ଆମର୍ ରଙ୍ଗମହଲ। ଦେଖୁନ୍, ଦେଖୁନ୍, ଆପଣମାନଙ୍କୁ ରଙ୍ଗମହଲକେ ବି ଆନି ଆସ୍ଲିନ। ଆପଣମାନେ କାଣା ଭାବୁଛନ୍, ରଙ୍ଗମହଲଟା କେନ୍ତା ଅନ୍ଧାର ଦିଶୁଛେ ବୋଲଛନ୍? ଇନୁ ବି ଲାଇଟିଂ କାମ ଚାଲୁଛେ, ଦେଖିପାରୁଛନ୍, ଇନୁ କେହି ଗୁଟେ ବି ନାଇନ। କାଁ କରି ବେଲେ ଇହାଦେ ଲାଇଟିଂ ନାଇଁ ହେବାର୍ ତକ୍ ଲୋକ୍ ନାଇଁ ଆସନ୍। ଟିକେ ବାଗି ବିନା ଲାଇଟ୍ରେ ଆପଣମାନଙ୍କୁ ଦେଖେଇଦେଲି, ଏଣ୍ଡିଂରେ ଆପଣମାନଙ୍କୁ ରଙ୍ଗମହଲର ପୁରା ଲାଇଟିଂ ଦେଖାମି। ଆମେ ଏଇନା ପହଞ୍ଚି ଗଲୁ ଆମର୍ ହସ୍ତତନ୍ତ୍ର, ହସ୍ତଶିଳ୍ପ ମେଲା ଯେନୁ ଲାଗୁଛେ, ସେ ଭିତରକେ ପଲେଇ ଆସ୍ଲୁ। ଇନୁ ତ ଏତ୍କି ବଢ଼ିଆ ବଢ଼ିଆ ଶାଢ଼ୀ ରଖିଛନ୍, ଆର ଥରନୁ ବି ବେଶୀ ଭଲ୍ ଭଲ୍ ଶାଢ଼ୀ ମାନେ ଅଛେ, ଲେକିନ୍ ପୁରା ନୁହେଁ ଆସନ୍ ତାଲି, ଇଟା ଅଧା ଅଧା ଆସିଛନ୍। ଯେନ୍ଟା ମୁଇଁ ଦେଖିପାରୁଛେ, ଚେଷ୍ଟା କରୁଛେ ଆପଣମାନଙ୍କୁ ଦେଖାବାର୍ ଲାଗି। ଦେଖୁନ୍, ଷ୍ଟାର୍ଟିଂରୁ ହିଁ କେତେ ବଢ଼ିଆ ବଢ଼ିଆ ଶାଢ଼ୀ ମାନେ ଲଗେଇଦେଲେନ। ଆଉ ଇନୁ ବହୁତ ବଢ଼ିଆ ବଢ଼ିଆ ସେଲ୍ଫି ପଏଣ୍ଟ ମାନେ ଅଛେ। ଆପଣମାନେ ଯଦି ଚାହୁଁଛନ୍ ଭଲ୍ ଭଲ୍ ସେଲ୍ଫି ଉଠାବାର୍ ଲାଗି ଆଉ ନିଜର ସାଙ୍ଗମାନଙ୍କୁ ଦେଖାବାର୍ ଲାଗି, ତ ଇ ଜାଗାକେ ପଲେଇ ଆସୁନ୍। ବହୁତ ବଢ଼ିଆ କରିକିରି ରିଲ୍ସ ବି ବନେଇ ହେବା। ଲାଇଟିଂର କାମ ଏତେ ବଢ଼ିଆ, ଏତେ ପରଫେକ୍ଟ ହେଇଛେ ଯେ ଆପଣମାନଙ୍କର ଫଟୋ ବି ବହୁତ ବଢ଼ିଆ ଆସବା। ଯଦି ଆପଣମାନେ ସେ ଫଟୋ ମାନେ ଦେଖବାର୍ ଲାଗି ଚାହୁଁଛନ୍, ଆପଣମାନଙ୍କୁ କାଣା କରବାର୍ ପଡ଼ବା? ଚ୍ୟାନେଲକେ ସବସ୍କ୍ରାଇବ୍ କରବାର୍ ପଡ଼ବା। କାଁ କରି ଇତାର ପରେ ମୁଇଁ ଯେନ୍ ସର୍ଟସ୍ ଛାଡ଼ମି, ସେ ସର୍ଟସରେ ଆମର ସବୁ ଫଟୋ ମାନେ ଆସବା। ଆଉ ଯେନ୍ ମାନେ ନୂଆ ଆସିଛନ୍, ଚ୍ୟାନେଲକେ ସବସ୍କ୍ରାଇବ୍ କରିଦଉନ୍, ବେଲ୍ ଆଇକନ୍କେ ପ୍ରେସ୍ କରିଦଉନ୍। ମୁଇଁ ଇନ୍ତା ପ୍ରକାରର ଭିଡ଼ିଓ ମାନେ ଆପଣମାନଙ୍କର ଲାଗି ନେଇକରି ଆସମି। ଆପଣମାନଙ୍କୁ ଧନୁଯାତ୍ରାର କେନ୍ ଟାଇପ୍ର ଭିଡ଼ିଓ ଦରକାର, ସେଟା ବି ଆପଣମାନେ ମେନସନ୍ କରୁନ୍। ଚେଷ୍ଟା କରମି ସେଇ ଭିଡ଼ିଓଟା ଆପଣମାନଙ୍କର ପାସ୍କେ ଆନବାର୍ ଲାଗି। ପହଲା ଦିନୁ ତ ଦେଖି ପାରୁଛନ୍ କେତେ ଲୋକ୍ ଆସି ବସଲେନ। ଭାବୁନ୍ ତ ପଛକେ ପଛକେ ଆଉ କେତେ ଲୋକ୍ ଆସବେ ଯେ। ଆମର୍ ଧନୁଯାତ୍ରା ହେବାର୍ ଇଟା ହେଇଗଲାନ 78 ଇୟର୍, ମାନେ 78 ବରଷ ହେଇଗଲାନ। ଆଉ ଦେଖି ପାରୁଛନ୍, ଧନୁଯାତ୍ରାର ଲୋକପ୍ରିୟତା ଆହୁରି ବଢ଼ତେଲ୍ ବଢ଼ତେଲ୍ ଯାଉଛି। ସୋସିଆଲ ମିଡ଼ିଆ ଲାଗି ଆମର୍ ଧନୁଯାତ୍ରାଟା ସବୁଆଡ଼େ ଫେମସ୍ ହେଇଗଲାନ। ୱାର୍ଲଡ ଫେମସ୍ ଧନୁଯାତ୍ରା ହେଥିଲାଗି ବୋଲିକିରି କହେସନ୍। ବରଗଡ଼ରେ ବୋଲିକରି ନୁହେଁ ସେ, ପୁରା ପୃଥିବୀରେ ପୁରା ଫେମସ୍ ହେଇଗଲାନ। ବରଗଡ଼ ବେଲେ ଲୋକ୍ ଯେତ୍କି ଜାନନ୍ ନାଇଁ ଜାନନ୍, ବରଗଡ଼ର ଧନୁଯାତ୍ରା ବେଲେ ଫଟ୍ କରି ଜାନି ଯାଏସନ୍। ଆପଣମାନେ କେତେବେଲେ ଯାଇଛନ୍ ବାହାର ଆଡ଼କେ ଆଉ ଆପଣଙ୍କର ଆଗାଡ଼େ କେବେ ଧନୁଯାତ୍ରାର ନାଁ ଉଠିଛେ କି ନାଇଁ ଉଠି, ଆପଣମାନେ ମତେ ସିଓର ବତାବେ। ଆଉ ଯେତେବେଲେ ଧନୁଯାତ୍ରା ଆମର୍ କୋଶଲି ଭାଷା, ଆମର୍ ସମ୍ବଲପୁରୀ ଭାଷାରେ ହେଇଯିବା, ଭାବୁନ୍ ତ ଆଉ ଦେଖବାର୍କେ ଆଉ ଶୁନବାର୍କେ କେତେ ଭଲ୍ ଲାଗ୍ବା ଯେ। ଆଗର୍ ବାଗି ତ ନାଇନ, ଲେକିନ୍ ଇହାଦେ ଆଗର୍ନୁ ବି ଆହୁରି ବଢ଼ିଆ ହେଇଗଲାନ। ଭାବୁନ୍ ତ, ଯେତେବେଲେ ପହଲା କରି ଧନୁଯାତ୍ରା ଷ୍ଟାର୍ଟ ହେଇଥିବା, ସେତେବେଲେ କେନ୍ତା ଲାଗିଥିବା ଯେ। ଆଗ କହୁଥିଲେ ବହୁତ ମାନେ ସୋଚ୍ ନାଟକ ହିସାବରେ କରୁଥିଲେ, ଆଉ ସେହି ନାଟକଟା କେତେବେଲେ ରିଅଲିଷ୍ଟିକ୍ ହେଇଗଲା, ଆଉ ସେଟା ଦେଖବାର୍କେ ଏତ୍କି ଭଲ୍ ଲାଗଲା। ଲୋକ୍ ତ ସେଟା ମଜାକ୍ ମଜାକ୍ରେ ବନେଇ ଦେଇଥିଲେ, ମାନେ ସୋଚ୍ ନର୍ମାଲି ଯେନ୍ତା ନାଟକ କରସନ୍, ସେ ହିସାବରେ ବନେଇ ଦେଇଥିଲେ। ଲେକିନ୍ ଏତ୍କି ଦିନ ତକ୍ ଚାଲବା, ଏତ୍କି ଦିନ ତକ୍ ହେବା ବୋଲିକିରି କାହାରି ଆଇଡ଼ିଆ ନାଇଁ ଥାଇ। ଦେଖିପାରୁଛନ୍, ଇଟା କେନ୍ ଜାଗା ଜାନିପାରୁଛନ୍ କେଁ? ଦେଖୁନ୍ ତ, ଜାନି ନାଇଁ ପାରବାର୍? ଚାଲୁନ୍, ମୁଇଁ ଆପଣମାନଙ୍କୁ ବତେଇ ଦଉଛେଁ। ଇଟା ହଉଛେ ଆମର୍ ଗାନ୍ଧୀ ଛକ୍ନୁ ଆମର୍ ରାଜ ଦରବାର ତକ୍ ଏନ୍ତା କରିକରି ସଜେଇଛନ୍। ଇ ଜାଗାଟା ବିଲକୁଲ ଚିହ୍ନି ହିଁ ନାଇଁ ହେବାର୍। ଦେଖୁନ୍ ତ, କେତେ ସୁନ୍ଦର କରିକରି ସଜେଇ ଦେଇଛନ୍ ଯେ ଲିଚୁ ଲାଇଟ୍ ସାଙ୍ଗେ ଆମକୁ ସମସ୍ତଙ୍କୁ ସ୍ୱାଗତ କରୁଛେ ଆମର୍ ବରଗଡ଼। ବରଗଡ଼ଟା କେତେ ନୂଆ ଲାଗିଗଲାନ ପୁରା। ଆପଣମାନେ ଯଦି ନୂଆ ନୂଆ କରି ବରଗଡ଼ ଆସବେ, ଆଜ୍ ଦିନ ନାଁ ନାଇଁ ବତାବେ ନେକେ, ଆପଣମାନଙ୍କର ଭିତରୁ ବହୁତ ଲୋକ୍ ଜାନି ନାଇଁ ପାରନ୍ ଯେ ବରଗଡ଼ ବୋଲିକିରି। ଯେନ୍ ମାନେ 2 ବରଷର ଆଗରୁ ବରଗଡ଼ ଆସିଛନ୍, ସେମାନେ ବିଲକୁଲ ବି ଇହାଦେ ବରଗଡ଼ ଆସିଲେ ବରଗଡ଼କେ ଆଉ ଚିହ୍ନି ନାଇଁ ପାରନ। ଏତ୍କି ବଦଲି ଗଲାନ ବରଗଡ଼, ପୁରା ଲାଗୁଛେ ଯେ ଆମେ ଯେନ୍ତା ବାହାରକେ ଆଏସୁ, ଯେନ୍ତା ବାହାର ଆଡ଼ର ସିଟି ମାନେ ଯେନ୍ତା ହେସି ନାଇଁ କେଁ, ଆମର୍ ବରଗଡ଼ ବି ହେନ୍ତା ହେଇଗଲାନ। ଆଉ ଇହାଦେ ତ ଧନୁଯାତ୍ରା ଲାଗି ଟିକେ ଡେକୋରେଟ୍ କରିଦେଇଛନ୍ ଯେ ବହୁତ ଭଲ୍ ଲାଗୁଛେ। ଭାବି ଦେଖୁନ୍ ତ, 6 ବଜେ ଯଦି ଏତ୍କି ଲୋକ୍ ଅଛନ୍, ଆଉ ଟିକେ ଟିକେ ଟାଇମ୍ ବଢ଼ିଲେ ଲୋକ୍ କେତେ ହେବେ ଯେ। ପହେଲା ଦିନୁ ତ ଦେଖୁଛନ୍ ଲୋକ୍ କେତେ ଭିଡ଼୍। ଆମେ ପହେଲା ଦିନ କେଭେ ବି ଦେଖି ନାଇଁ ଯାଉଁ, ଲେକିନ୍ ମୁଇଁ ଆଜି ଆପଣମାନଙ୍କୁ ଦେଖାବାର୍ ଲାଗି ବୋଲି ପହେଲା ଦିନ ଦେଖି ଯାଇଛେଁ। ପହେଲା ଦିନ ବସନ୍, କିଛି ବି ପ୍ରୋଗ୍ରାମ୍ ନାଇଁ ହୁଏ ବସନ୍, ଲେକିନ୍ ପହେଲା ଦିନ ହିଁ ମେନ୍ ପ୍ରୋଗ୍ରାମ୍ ଥିସି। ଆପଣମାନେ ଯଦି କେବେ ବରଗଡ଼ ଆସୁଛନ୍ ଧନୁଯାତ୍ରା ଦେଖି, ପହେଲା ଦିନ ନିଶ୍ଚୟ ଆସବେ। ଦେଖିପାରୁଛନ୍ ଗେଟ୍ଟା କେତେ ବଢ଼ିଆ ହେଇଛେ ଯେ। ଦେଖୁନ୍ ତ କେତେ ବଢ଼ିଆ ହେଇକିରି ସଜା ହେଇଛେ ଯେ। ଇଟା ଆମର୍ ରାଜ ଦରବାର ତକ୍ ଅଛେ। ତ ଆପଣମାନେ ଯଦି ଦେଖି ଆସିଛନ୍ ବେଲେ ନିହାତି ମତେ କହେବେ। ଦେଖୁନ୍, ଏଣ୍ଟ୍ରି ହେଇଗଲା, ଆମର୍ ଦରବାରକେ ପହଞ୍ଚି ଗଲାନ। ଆଉ ମୁଲୁ ଶେଷ ତକ୍ ତ ଯଦି ମାନେ ଲମ୍ବା ଭିଡ଼ିଓ କରିଥିତି ବେଲେ 4 ମିନିଟ୍ର ପୁରା ଭିଡ଼ିଓ ଥିଲା, ତ ଆପଣମାନଙ୍କୁ ଦେଖବାର୍କେ ବୋର୍ ଲାଗି ଯାଇଥିତା, ସେଥିଲାଗି ଟିକେ ଫାଷ୍ଟ ଫରୱାର୍ଡ କରିଦେଇଥିଲି। ଦେଖିପାରୁଛନ୍ ଆମର୍ ବରଗଡ଼। ଆଉ ଦେଖୁନ୍ କେତେ ବଢ଼ିଆ କରିକି ସଜେଇ ଦେଇଛନ୍ ଯେ ବରଗଡ଼କେ ଲିଚୁ ଲାଇଟ୍ ସାଙ୍ଗେ। ବରଗଡ଼ର ପୁରା ଭବ୍ୟତା ଦିଶି ଯାଉଛେ। ଆଉ ଦେଖୁନ୍, ଗେଟ୍ ବି ବହୁତ ବଢ଼ିଆ କରିଦେଇଛନ୍। ଲାଇଟିଂ କାମ ବି ବହୁତ ସୁନ୍ଦର ହେଇଛେ। ଆଉ ଏଥର ବହୁତ ଜିନିଷ ଆସବା ଆଉ ବହୁତ ହି ବଢ଼ିଆ ହେବା ବୋଲିକି ସମସ୍ତେ କହୁଛନ୍। ତ ରାଜ ଦରବାର ଆପଣମାନଙ୍କୁ ଦେଖେଇ ଦଉଛେ ଫେର୍ ଥରେ। ରାଜ ଦରବାରକେ ପହଞ୍ଚିଲା ପରେ ଆମେ ଫାଇନାଲି ପହଞ୍ଚି ଗଲୁ ମୀନା ବଜାରକେ। ମୀନା ବଜାରରେ କିଛି ବି ଓପନିଂ ନାଇଁ ହେଇଥାଇନ, ସୋ ଗୁଟେ ଯୋଡ଼େ ଦୁକାନ ଏନ୍ତା ଖୋଲିଥିଲା ଆଉ ଲାଇଟିଂ ମାନଙ୍କର କାମ ବି ଚାଲିଥିଲା। ଏଇଟା ଆମର ଲେହେଟି ଦୁଲି ମାନେ ବି ଲଗା ହଉଥିଲା। ଆଉ ଇ ଥର ଆମର ଗୁଟେ ମେନ୍ ଆକର୍ଷଣ ହଉଛେ, ଇନୁ ହେବା ଆମର ଜଲପରୀ ମାନଙ୍କର ଶୋ, ଯେନ୍ଟା କି ମରିନ୍ ଶୋ ବୋଲିକିରି କୁହାଯାଏସି, ଇଟା ହେବା ବୋଲିକିରି କହୁଛନ୍। ତ ଇଟା ହଉଛେ ମେନ୍ ଆକର୍ଷଣ। ବହୁତ ଲୋକ୍ କହୁଛନ୍ ଇଥିର୍ ଲାଗି ହିଁ ଆସ୍ମୁ ବୋଲିକିରି। ଆଉ ଛୁଆମାନେ ବି ଦେଖବେ, ବଡ଼ମାନେ ବି ଦେଖବେ। ତ ଦେଖୁନ୍, ରଙ୍ଗମହଲକେ ବି ପହଞ୍ଚି ଆସିଲୁନ। ଆଉ ଗୁଟେ ବହୁତ ବଢ଼ିଆ ଲେହେଟିଟେ ଆସିଛେ, ସେଟା ବି ଗୁଟେ ମେନ୍ ଆକର୍ଷଣ ବୋଲିକିରି କହୁଛନ୍। ଆଉ କେତେ ଟାଇମ୍ ଅଟକିଲା ପରେ ଇଆଡ଼େ ଦେଖୁନ୍, ରଙ୍ଗମହଲ ଆମର ପୁରାପୁରି ରେଡ଼ି ହେଇଗଲାନ, ଲାଇଟିଂର କାମ ବି ସରି ଆସଲାନ। ଆଉ ଇନକେ ବି ଆମର କଂସ ମହାରାଜ ପହଞ୍ଚିବାର୍କେ ବେଶୀ ଟାଇମ୍ ଆଉ ନାଇଁ ଲାଗେ। ପୁରା ସବୁ କଭର କରିଦେଲି। ଆପଣମାନଙ୍କୁ ଆଜିର ଭିଡ଼ିଓଟା କେନ୍ତା ଲାଗଲା, ମତେ ନିହାତି କମେଣ୍ଟ କରିକିରି ବତାବେ। ଯଦି ଭଲ୍ ଲାଗିଛେ ଟିକେ ବି ଗୁଟେ ଲାଇକ୍ କରିଦେବେ। ଇତାର ପରେ ଆମେ ଧନୁଯାତ୍ରାର କେନ୍ ଟାଇପ୍ର ଭିଡ଼ିଓ ଆନମା, ସେଟା ବି ମତେ କମେଣ୍ଟ କରବେ। କେନ୍ ଦିନର ଭିଡ଼ିଓ ଆପଣମାନଙ୍କୁ ଦେଖାଲେ ଭଲ୍ ଲାଗ୍ବା, ସେଟା ବି ମତେ କହେବେ। ମୁଇଁ ବହୁତ ଜଲ୍ଦି ଆପଣମାନଙ୍କର ପାଖେ ଆଉ ବଢ଼ିଆ ବଢ଼ିଆ ଭିଡ଼ିଓ ମାନେ ବି ଆନିକରି ଆସ୍ମି। ଦେଖୁନ୍, ରଙ୍ଗମହଲଟା କେତେ ବଢ଼ିଆ ଲାଗୁଛେ ଯେ, ବହୁତ ସୁନ୍ଦର ହିସାବେ ସଜା ହେଇଛେ। ଏଇଟା ପୁରା ରାଜସ୍ଥାନୀ ମହଲ ହିସାବରେ ସଜା ହେଇଛେ, ଯେନ୍ଟା କି ହବା ମହଲ ତ ଆପଣମାନେ ଜାଣିଥିବେ, ସେହି ଟାଇପ୍ରେ ହିଁ, ସେଇ ଥିମ୍ ନୁହେଁ ସେ, ଲେକିନ୍ ସେହି ଟାଇପ୍ରେ ହିଁ ସଜା ହେଇଛେ ରାଜସ୍ଥାନୀ ହିସାବରେ। ଆର୍ ଲୁକ୍ଟା କେନ୍ତା ଲାଗୁଛେ ଆମର୍ ରାଜମହଲ, ସରି, ରଙ୍ଗମହଲର ଲୁକ୍ଟା ଇଥରଟା କେନ୍ତା ଲାଗୁଛେ କହେବେ। ତ ଇଟା ଦେଖିପାରୁଛନ୍, ଥଣ୍ଡା ଥଣ୍ଡା ଟିକେ ଟିକେ ଲାଗି ବସିଥିଲାନ। ଇଟା 6:30 ବଜେର ଲୁକ୍ ଏ। ଭାବୁନ୍, ଯଦି ଆଉ ଲେଟ୍ ହେବା, ଆଉ କେତେ ବଢ଼ିଆ ଦିଶବା ଯେ। ଇଟା ଅଧା ସଜା ହେଇଥିଲା, ଯେନ୍ଟା କି ମୁଇଁ ଆପଣମାନଙ୍କୁ ଦେଖେଇ ଦଉଛେ। ଆଉ ଇତାର ପରେ ଆମେ ସିଧା ଘରକେ ଯିମା। ଆଉ ଇନୁ ଆମେ ଯେତେବେଲେ ଘରକେ ରିଟର୍ନ କରୁଥିଲୁ ନାଇକେ, ମୁଇଁ ତ ଭାବୁଥିଲି କଂସ ମହାରାଜକୁ ଆଉ ଦେଖି ନାଇଁ ପାରୁନ ବୋଲିକରି, ଲେକିନ୍ ଭଗବାନଙ୍କର ଦୟା, ସେଥିଲାଗି ଆମେ ଆଜି ସବୁ ଜିନିଷକେ କଭର କରି ପାରିଛୁ। ଆଉ ଇନୁ ଟିକେ ଅଟକିଲା ପରେ ଆମେ ଦେଖିପାରିଲୁ କଂସ ମହାରାଜଙ୍କର ଆସବାର, ଦେବକୀ ବସୁଦେବଙ୍କର ଆସବାର। ଇଟା ବିହା ନାଇଁ ହେଇଥାଇନ, ବିହା ତ ରାତି ଲେଟ୍ ହେସନ୍। ରାଜା ମହାରାଜାଙ୍କର ସାଙ୍ଗେ ତାଙ୍କର ଚାରୁର ମୁଷ୍ଟିକ ଯେତ୍କି ବି ଅଛନ୍, ତାଙ୍କର ମନ୍ତ୍ରୀ ଯାଜଣା ମାନେ ବି କହେସନ୍, ସମସ୍ତେ ଅଛନ୍ ଇଟା। ଆଉ ସମସ୍ତେ ସମସ୍ତଙ୍କୁ ଦେଖିକରି ହାଏ ହେଲୋ କରୁଛନ୍। ଆଉ ଇଟା ହିଁ ଆମର୍ ଖୁଲା ରଙ୍ଗମଞ୍ଚ ଏ, ଇଟା ହିଁ ଆମର୍ ସବୁ ଏ, ଆଉ ଇଟା ହିଁ ଆମର୍ ପରିଚୟ ଏ। ବରଗଡ଼ ବେଲେ ଆମର୍ ଧନୁଯାତ୍ରା ଏ, ଆଉ ଧନୁଯାତ୍ରା ଲାଗି ଆମର୍ ବରଗଡ଼ର ପରିଚୟ ଏ। ଦେଖୁନ୍, ଧନୁଯାତ୍ରା କେତେ ବଢ଼ିଆ ହେଇକରି ଷ୍ଟାର୍ଟିଂ ହେଇଗଲାନ। ଆଉ ଦେଖୁନ୍, ବହୁତ ଲୋକ୍ ଆସି ଯାଉଛନ୍, ଆଉ ଭିଡ଼୍ ମାନେ ଟିକେ ଟିକେ ବଢ଼ି ବସଲାନ। ତ ଟିକେ ବାକି ଦେଖୁନ୍, ଆଉ ତାରପରେ ମୁଇଁ ଆପଣମାନଙ୍କୁ ବସୁଦେବ ଦେବକୀଙ୍କର ବିହା ଦେଖାମି। ଚାଲୁନ୍, ଟିକେ ବାକି ଦେଖିଦଉନ୍, ଆଉ ତାରପରେ ମୁଇଁ ଫେର୍ ଦେଖଉଛେଁ। ତ ଦେଖୁନ୍, ସମସ୍ତେ ଆସି ସାରଲେନ, ଆଉ ମୁଇଁ ମଝିନୁ ଆଉ ଭଏସ୍ ଓଭର ନାଇଁ କରିନ। ତ ଇଆଡ଼େ ଦେଖିପାରୁଛନ୍, ଇ ମଣ୍ଡପରେ ହିଁ ବିହା ହେବା ଆମର୍ ଦେବକୀ ବସୁଦେବକର୍। ଆଉ ଦେଖିପାରବେ, ମୁଇଁ ଇହାଦେ ଆପଣମାନଙ୍କୁ ଦେଖେଇ ଦଉଛେଁ। ତ ଦେବକୀ ଆଉ ବସୁଦେବକର୍ ବିହା ଇନୁ ସରିଯିବା। ତାରପରେ ଯେତେବେଲେ ଇମାନେ ରାଜଦରବାରକେ ଯିବେ, ସେନୁ ହିଁ କଂସଙ୍କୁ ତାଙ୍କର ମାନେ ଭବିଷ୍ୟବାଣୀ ହେବା, ଆକାଶବାଣୀ ହେବା, ଯେନ୍ଟା ବି ଆପଣମାନେ କହିପାରବେ କି ଅଷ୍ଟମ ଗର୍ଭର ସନ୍ତାନ ମାନେ ଶ୍ରୀକୃଷ୍ଣ ହିଁ ତୋର୍ ବଦ୍ଧ କରବେ। ତାରପରେ ଇନୁ ହିଁ କାରାଗାରରେ ଭର୍ତ୍ତି କରାଯିବା। ଆଉ କାଲି ଇନୁ ଗୁଟେ କାଣା ପ୍ରୋଗ୍ରାମ ହେବା, ସେଟା ତ ମୁଇଁ ନୁହେଁ ଜାନେତାଲି। ଆଉ 3 ନମ୍ବର ଦିନ ହେବା ବିଜଲି କନ୍ୟା। ଯେନ୍ମାନେ ଚାହୁଁଛନ୍ ତ ସମଲେଶ୍ୱରୀ କ୍ଲବକେ ଆସିଯିବେ, ବରଗଡ଼ର ତଲିପଡ଼ା ସମଲେଶ୍ୱରୀ କ୍ଲବକେ, ସେମାନେ ଦେଖିପାରବେ। ଆଜି ଲାଗି ଏତ୍କି। କାଲି ଗୁଟେ ନୂଆ ଭିଡ଼ିଓରେ ଭେଟ୍ ପଡ଼ମା, ସେତ୍କି ବେଲେ ତକ୍ ରହୁଛେ। ଜୟ ମା ସମଲେଇ।